ସମସ୍ତ ଦର୍ଶକ ବନ୍ଧୁମାନଙ୍କୁ ନମସ୍କାର। ଆଏଜ୍ ଯେନ୍ଟା କି ଆମେ ଅଣ୍ଡା ଚ୍ୟାଲେଞ୍ଜ ଚାଲିଛେ, ଦେଖିପାରୁଥିବେ ଯେନ୍ଟା କି ମୋର୍ ଭାଇ ଏଖେନ୍ ଫାର୍ଷ୍ଟରେ ନଉଛନ୍, ଏବେ ଚ୍ୟାଲେଞ୍ଜ କରବାର୍ ନାଇଁ। ଆର୍ ଯେନ୍ ଫାର୍ଷ୍ଟ ଖାଇ ପାରବା, କମ୍ ସେକେଣ୍ଡ ଭିତରେ ଖାଇ ପାରବା, ତାକେ ଆମେ 600 ଟଙ୍କା ପୁରସ୍କାର ଦେମୁ। ଆପଣ ଏଇ ଭାଇ ନା ଟିକେ ଜାନମା, ନା କାଣା ଯେ, କାଣା ଆପଣଙ୍କର ଭାଇ ନା? ଅଜିତ ସାହୁ। ହଁ, ଅଜିତ ସାହୁ, ଯେନ୍ଟା କି ଦେଖିପାରୁଥିବେ ଫାର୍ଷ୍ଟଟା କି, ଓ ଇ ଚ୍ୟାଲେଞ୍ଜ ଭିତରେ ତିନ୍ ଲୋକ ଅଛନ୍, ତିନ୍ ଜଣ ମୋର୍ ଭାଇମାନେ ଅଛନ୍। ଓ ଯେନ୍ ଫାର୍ଷ୍ଟ ହେବା, ତାକେ ଆମେ 600 ଟଙ୍କା ପୁରସ୍କାର ଦେମୁ। ବର୍ତ୍ତମାନ ମୁଇଁ ଟାଇମର ଅନ୍ କରୁଛେଁ, ତାପରେ ଖାଇବାର ଷ୍ଟାର୍ଟ କରବେ। 2, 1, ଷ୍ଟାର୍ଟ। ଏବେ ଖାଇବା ଷ୍ଟାର୍ଟ ହେଇ ସାରଲାନେ। ଦେଖୁନ୍, ବହୁତ ବଢ଼ିଆ ନେ ଖାଉଛନ୍। ଏହେନ୍ ମୋର୍ ଅଜିତ ଭାଇ ଦେଖିପାରୁଥିବେ କେତେ ସ୍ପିଡ୍ ନେ ଖାଇବାକେ ଚାଲିଛେ। ଇ ଚ୍ୟାଲେଞ୍ଜରେ ମୋର୍ ଅଜିତ ଭାଇ ଖାଇ ପାରବେ ନା ମୋର୍ ତୁମେ ଭାଇମାନେ ଅଛନ୍ ଖାଇ ପାରବେ, ଦେଖମା। ବହୁତ ବଢ଼ିଆରେ ଖାଉଛନ୍। ଏବେ ବର୍ତ୍ତମାନ 15 ସେକେଣ୍ଡ ହେଇ ସାରଲାନେ, ଦେଖିପାରୁଥିବେ ବହୁତ ବଢ଼ିଆରେ ମୋର୍ ଅଜିତ ଭାଇ ଖାଇବାକେ ଚେଷ୍ଟା କରିଛନ୍। ଦେଖିପାରୁଥିବେ, ଗୁଟେ ପ୍ଲେଟ୍ ଅଣ୍ଡା ପ୍ଲେଟ୍ ଖାଇ ସାରଲେନେ, ବର୍ତ୍ତମାନ ଏଛେନ୍ 2 ନମ୍ବର ଅଣ୍ଡା ପ୍ଲେଟ୍ ଖାଇବାକେ ଚାଲିଛେ। ବହୁତ ବଢ଼ିଆ ସେ ଖାଉଛନ୍ ଆଉ ବହୁତ ସ୍ପିଡ୍ରେ ବି ଖାଇବାକେ ଚାଲିଛେ। ବର୍ତ୍ତମାନ 41 ସେକେଣ୍ଡ ବି ହେଇ ସାରଲାନେ, ଦେଖିପାରୁଥିବେ ବହୁତ ସ୍ପିଡ୍ ନେ ଖାଇବାକେ ଚାଲିଛେ। ଇ ଚ୍ୟାଲେଞ୍ଜ ଭିତରେ ମୁଇଁ ଜିତମି ନା ମୋର୍ ବଡ଼ ଭାଇ ଜିତମି ବୋଲିକରି ବହୁତ ଚେଷ୍ଟା କରୁଛନ୍। ଦେଖମା, ଖେଇ କରି ଯାଉଛନ୍ କି 600 ଟଙ୍କା ପୁରସ୍କାର ଜିତି କରି ଯାଉଛନ୍ ଯେ। ଦେଖିପାରୁଥିବେ, 1 ମିନିଟ୍ ହେଇ ସାରଲାନେ। କିଏ ଖେଇ କରି ଫାଇଦା ନଉଛେ ଓ କିଏ ପୁରସ୍କାର ଜିତି କରି ଫାଇଦା ନଉଛେ, ଦେଖମା। ବହୁତ ସ୍ପିଡ୍ ନେ ଖାଇବାକେ ଚାଲିଛେ ଓ ବହୁତ ଗୁଟେ ଗୁଟେ ପାରେ ଗୁଟେ ଗୁଟେ ପାରେ ପୁରେଇ ପୁରେଇ ଦଉଛନ୍। ଦେଖିପାରୁଥିବେ, ଯେନ୍ଟା କି ତିନିଟା ଅଣ୍ଡା ପ୍ଲେଟ୍ ସରିଛେ ଓ ବର୍ତ୍ତମାନ 20 ସେକେଣ୍ଡ ଭିତରେ ଏକା ମୋର୍ ଅଜିତ ଭାଇ ଖାଇ ସାରିଛନ୍। 3, 2, 1। ଏବେ ଦେଖିପାରୁଥିବେ, ଟାଇମର ଅନ୍ ହେଲା ଓ ଏଖେନ୍ ଖାଇବାକେ ଚେଷ୍ଟା ଲଗେଇଛନ୍ ଓ ବହୁତ ସ୍ପିଡ୍ ଖାଇବାକେ ଚେଷ୍ଟା କରୁଛନ୍ ଯେ ମୁଇଁ ଇ ଅମଲେଟ୍ ଖାଇକରି ଜିତମି କି ଆର୍ ପଇସା ନେଇକରି ବି ଜିତମି, ବହୁତ ଚେଷ୍ଟା କରୁଛନ୍। ଦେଖୁନ୍, ମୋର୍ ଭାଇ ପୁରସ୍କାର ଜିତିକରି, ଖାଇକରି ମଜା ନଉଛନ୍ ନା ଇ ପୁରସ୍କାର ବି ଜିତିକରି ମଜା ନଉଛନ୍। ଦେଖିପାରୁଥିବେ, ଗୁଟେ ଅମଲେଟ୍ ସରି ସାରଲାନେ। ଏବେ 2 ନମ୍ବରଟା ଚାଲିଛେ, ବହୁତ ସ୍ପିଡ୍ ନେ ଖାଇବାକେ ଚାଲିଛେ। ବର୍ତ୍ତମାନ 25 ସେକେଣ୍ଡ ହେଇଛେ। ବହୁତ ସ୍ପିଡ୍ ନେ ଖାଇବାକେ ଚାଲିଛେ। ଦେଖୁନ୍। ଓ ଖାଇକରି ମଜା ନଉଛନ୍ କି ପଇସା, ଇଟା ପୁରସ୍କାର ଜିତିକରି ମଜା ନଉଛନ୍, ଦେଖିପାରୁଥିବେ, ବହୁତ ସ୍ପିଡ୍ ନେ ଖାଇବାକେ ଚାଲିଛେ। ବର୍ତ୍ତମାନ ତ ଆମେ 600 ଟଙ୍କା ପୁରସ୍କାର ରଖାହେଇଛେ, ଆପଣମାନେ ଦେଖିପାରୁଥିବେ। ବର୍ତ୍ତମାନ 47 ସେକେଣ୍ଡ ହେଇ ସାରଲାନେ। ଓ ବର୍ତ୍ତମାନ 3, 2, 1, ଷ୍ଟାର୍ଟ। ଏବେ ଯେନ୍ଟା କି ଟାଇମର ଅନ୍ ହେଇ ସାରିଛେ, ଦେଖିପାରୁଥିବେ। ଓ ଖାଇବାର ଲାଗି ତ ବହୁତ ଚେଷ୍ଟା କରୁଛନ୍, ଆର୍ ବହୁତ ସ୍ପିଡ୍ ନେ ଖାଇବାର ଲାଗି ଚେଷ୍ଟା କରୁଛନ୍ ଯେ ଦୁଇ ଦୁଇ ଲୋକର ମନକର ଭିତରୁ ମୁଇଁ ଫାର୍ଷ୍ଟ ହେମି ବୋଲିକରି ଖୁବ୍ ଚେଷ୍ଟା କରୁଛନ୍। ଖେଇକରି ବି ମଜା ନେମି ଓ ପଇସା ବି ନେଇକରି ଯିମି ମୁଇଁ, ଇ ପୁରସ୍କାର ଜିତି କରିମି ବୋଲିକରି ଯେନ୍ଟା ପପୁ ବେହେରା ଯେ ମୋର୍ ଭାଇ ବହୁତ ଚେଷ୍ଟା କରୁଛନ୍। ଦେଖୁନ୍, ଇ ଆମର ଇ ଚ୍ୟାଲେଞ୍ଜ ଭିଡ଼ିଓରେ କେନ୍ ଫାର୍ଷ୍ଟ ହେଇକରି ଯାଉଛେ ଓ କି ଖେଇକରି ମଜା ନଉଛେ, ବହୁତ ଦେଖମା। ବର୍ତ୍ତମାନ 27 ସେକେଣ୍ଡ ହେଇ ସାରଲାନେ ଓ ଗୁଟେ ପ୍ଲେଟ୍ ସରିକରି ଏବେ 2 ନମ୍ବର ପ୍ଲେଟ୍ ଚାଲିଛେ, ଦେଖିପାରୁଥିବେ। ଯେନ୍ଟା କି ମୋର୍ ଭାଇମାନେ ଖେଇଛନ୍, ଗୁଟେ ଅଜିତ ଭାଇ ଖେଇଛନ୍ 1 ମିନିଟ୍ 20 ସେକେଣ୍ଡ, ଓ ଆର୍ ତୁମେଶ୍ୱର ଭାଇ ଖେଇଛନ୍ 1 ମିନିଟ୍, ଓ ବର୍ତ୍ତମାନ ଏଖେନ୍ ମୋର୍ ପପୁ ଭାଇ କେତେ ସେକେଣ୍ଡ ଓ କେତେ ମିନିଟ୍ ଭିତରେ ଖାଉଛନ୍ ଦେଖମା। ବର୍ତ୍ତମାନ 45 ସେକେଣ୍ଡ ହେଇ ସାରଲାନେ, ବାକି 2 ନମ୍ବର ଅଣ୍ଡା ନାଇଁ ସରବାରଟା। ଆର୍ ବହୁତ ଚେଷ୍ଟା କରିଛନ୍ ଯେ କେନ୍ତା ଖାଇ ପାରମି ଆର୍ ଇ ପୁରସ୍କାରରେ ଜିତି ପାରମି ବୋଲିକରି। ଦେଖୁନ୍, ଖେଇକରି ମଜା ନଉଛନ୍ କି 600 ଟଙ୍କାର ଫାଇଦା ନେଇ ପାରୁଛନ୍। ବହୁତ ଚେଷ୍ଟା କରୁଛନ୍ ଖାଇବାର୍ ଲାଗି, ଆଉ ବହୁତ ସ୍ପିଡ୍ ବି ଖାଇବାକେ କରୁଛନ୍। ଦେଖୁନ୍, ଖେଇକରି ମଜା ନଉଛନ୍ କି ପଇସା ଜିତିକରି ମଜା ନଉଛନ୍ ଯେ ଆମେ ବର୍ତ୍ତମାନ ଦେଖମା। ବହୁତ ଫୁଲ୍ ଚେଷ୍ଟା କରୁଛନ୍। ବର୍ତ୍ତମାନ 1 ମିନିଟ୍ 13 ସେକେଣ୍ଡ ବି ହେଇ ସାରଲାନେ, ବାକି ନାଇଁ ସରବାରଟା ଖାଇବାରଟା। ଦେଖିପାରୁଥିବେ, 1 ମିନିଟ୍ 21 ସେକେଣ୍ଡ ହେଇ ସାରଲାନେ, ବର୍ତ୍ତମାନ ବି ନାଇଁ ସରବାରଟା, ବହୁତ ଚେଷ୍ଟା କରୁଛନ୍। ଆମେ ବି ଜାନୁଛୁଁ ଯେ ଖାଲି ଖେଇକରି ଯିବେ ଓ ଏଇଟାରେ ପୁରସ୍କାରରେ ଜିତିକରି ଯିବାଟା ଆର୍ ଅସମ୍ଭବ ହେବା ବୋଲିକରି। ଠିକ୍ ଅଛେ, ଦେଖିପାରୁଥିବେ ଇ ମୋର୍ ଚ୍ୟାଲେଞ୍ଜର ଭିଡ଼ିଓ, ଇ ଚ୍ୟାଲେଞ୍ଜ ଭିଡ଼ିଓ ଭିତରେ ଯେନ୍ଟା କି ଅଣ୍ଡା ଚ୍ୟାଲେଞ୍ଜ, ଇ ଚ୍ୟାଲେଞ୍ଜ ଭିତରେ ଇ ମୋର୍ ଯେନ୍ ତୁମେ ଭାଇ ବର୍ତ୍ତମାନ ଜିତି ସାରିଛନ୍ ଇ ଚ୍ୟାଲେଞ୍ଜରେ, ଯେନ୍ଟା କି 1 ମିନିଟ୍ ଭିତରେ ଖେଇ ସାରିଛନ୍। ଓ ମୋର୍ ଅଜିତ ଭାଇ ତ 1 ମିନିଟ୍ 20 ସେକେଣ୍ଡ ଲାଗିଥିଲା, ଆଉ ମୋର୍ ପପୁ ଭାଇକେ 1 ମିନିଟ୍ 35 ସେକେଣ୍ଡ ଲାଗିଥିଲା, ଦେଖିପାରୁଥିବେ। ଓ ବର୍ତ୍ତମାନ ଆମେ ଇ ଚ୍ୟାଲେଞ୍ଜରେ ବର୍ତ୍ତମାନ ଖାଇକରି ମଜା ନେଲେ ଓ ବର୍ତ୍ତମାନ 600 ଟଙ୍କା ପୁରସ୍କାର ମୁଇଁ ଦଉଛେଁ, ଯେନ୍ଟା କି ମୋର୍ ତୁମେଶ୍ୱର ଭାଇକେ। ଏବେ ପଇସା ପାଇକରି କେନ୍ତା ଲାଗଲା? ବହୁତ ଖୁସି ଲାଗଲା। ବହୁତ ଖୁସି ଲାଗଲା ତ।